ହାଇ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ଗୁଟେ ନୂଆ ଭିଡିଓକେ ଆପଣମାନଙ୍କର ବହୁତ ବହୁତ ସ୍ୱାଗତ। ଆର୍ କିନି ଏଛେନ୍ ତ କିଛି ନି କରବାର୍ ତେ, ଆର୍ ଯେନ୍ ଖରା ହଉଛେ ଯେ ନି କହନ, ଜଲ୍ଦି ଜଲ୍ଦି ରନ୍ଧା ବଢ଼ା କରିଦେଲେ ଫାବି ଯିବାଟା ବଲବା ଲେଖା ଲାଗୁଛେ। ଆର୍ ଦାଏଲ୍ ଦୁଲା ନି ବାହାରିଛନ୍ ମୁଢ଼ି ବାଲି, ସେମାନଙ୍କର୍ ନିକେ ନେମି, ଭଜେଇ ଆନମି ବୋଲଛେଁ ଆର୍ ଭାବୁଛେଁ, ବାକି ଦାଏଲ୍ ସରିଗଲାନ, ମୁଗ୍ ଦାଏଲ୍ ନିନ। କାନ୍ଦୁଲ୍ ଦାଏଲ୍ ଅଛେ ତାହେଲେ, ବାକି ମୁଗ୍ ଦାଏଲ୍ ନିନ, ସରିଯାଇଛେ କିନି। ଆରୁ ଯାଇକିରି ଦୁରା ଭଜେଇ ଆନମି ବୋଲଛେଁ, ବାକି କିନି ଯେନ୍ ଖରା ହଉଛେ ଯେ 5 ବଜେ ତକ୍ ତ ଘରୁ ହଟାକି ବାହାରି ନି ହେବା। ତାରପରେ ଯେ 6 ବଜେ ଆଡ଼େ ନେବେ ବେଲେ କିନି ନି, ଏହେଦେ ବନ୍ଦ କରିଦେଲୁନ, ଏନ୍ତା କରିଦେଲୁନ ବୋଲଛନ୍। ବେଲେ ସକାଲୁ ଦିନେ ଯିମି ହେ ଉପର ବେଲି, ଆର୍ ଧେଇ ଦେଇକିରି ପଲେଇ ଆସିଯିମି। ଆରୁ ଭାଜି ଥିଲେ କିନି ସକାଲୁ ଧରି ଆନିକରି ଦଲି ଦୁଲା ହେବାନ। ରାତିରେ ଟିଭି ଦେଖି ଦେଖି ମୁଇଁ ଦଲି ଦେସି, ମତେ ହେନ୍ତା ମାନେ କଦରା ନି ଲାଗେ। ବାକି କିନି ଟିଭି ଦେଖି ଦେଖି ମୁଇଁ ଯେତେ କାମ୍ ଦେଲେ ବି କରିଦେସି। ଠିକ୍ ଅଛେ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍। ଆମେ କାଣା କାଣା କରୁଛୁଁ ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଆଜି ଇତି ବି ଭଲ୍ ଲାଗଲାନ ବୋଲଛେ, ଆର୍ ମତେ ବି ଟିକେ ଭଲ୍ ଲାଗୁଛେ ଯେ ହେଥିଲାଗି ବଲାଙ୍ଗୀର ନି ଯେଇନ, ଦୁହି ଜଣ ନି ଯେଇନ। ଆର୍ ଯେନ୍ ଖରା ହଉଛେ କିନି, ଆର୍ ଚାରିଟା ବେମାର ଧରିକରି ପଲେଇ ଆଇମି। ଗୁଟେ ବେମାର ଛଡ଼େଇକି ଯିବାର୍ ଲାଗି ବାହାରବି କେନ, ଆର୍ ଦୁଇଟା ବେମାର କିନି ସାଙ୍ଗେ ଧରିକରି ଆଇବି। ବାକି ଝାଉଁ ପିଟବା, ଯେନ୍ ଖରା ହଉଛେ, ବାପରେ ନି କହନ। ଯେ ଆମର୍ ସେ ଚୁମକି ଘରେ ଅଛନ୍ କିନି, ହେନେ ରହିକିରି ସକାଲୁ ଦେଖାଲେ ବି ହେତା ଯେ, ବାକି ଖରାରେ ଯିବାର୍ ଲାଗି ବି ଭଲ୍ ନି ଲାଗ୍ବାର୍ କି କିଛି ନି ଲାଗ୍ବାର୍। ମୁଇଁ ଯାଇକରି ରହେମି ଆର୍ ଦିନେ ଅଧେ ଆର୍ ଦେଖାମି ବୋଲିକରି ଭାବୁଛେଁ। କେନ୍ତା କରସିଁ ଯେ କିଜାନୁ। ଚୁମକି ଘରକେ ଦିନେ 2 ଦିନ ଯିମି ବୋଲିକରି ଭାବିଛେଁ। ଏତେ ଖରାପ ଲାଗ୍ସି ବୁଢ଼ା ବୁଢ଼ୀ ଲୋକ୍ ମାନକେ ଜହ କରି ପୁରା। ଗଛତଲ୍ ମାନକେ କିନି ଉଣ୍ଡି ଉଣ୍ଡି ଦଉଛନ୍ ନ, ଯେତେବେଲେ ଯିବି ଆଇବି ଦେଖବି। ମୁଇଁ 3-4 ଦିନ ହେଇଗଲାନ ବଲାଙ୍ଗୀର ଯାଇଥିନି ହସ୍ପିଟାଲକେ, ମୁଇଁ ଚାଲି କିନି ବୋଇଲେ ଦେଖିରି ଆଇଛେଁ, ମତେ ଏତେ ଖରାପ ଲାଗଲା, ଏତେ ଖରାପ ଲାଗଲା ଯେ ନି କହନ। ଚାହା ଥିଲା, ମୁଇଁ ତାହାକେ ଟିକେ ଗରମ କରିଦେଛେଁ। ଆର୍ ଦାଏଲ୍ ଏଟା ବସା ହେଇଛେ, ଇତି ବସେଇଥିଲା, ଆରୁ ହେଲାନ କିନି ସେ ନି ଦେଖବାର୍ ତେ। ବାକି ଗ୍ୟାସ୍ ବନ୍ଦ କରିଦେଇଛେ କିନି। ହେଲାନ। ଦେଖୁନ୍, ଦେଖିଦେଲେ ଜଣା ପଡ଼୍ସି ବାକି। ଯେନ୍ଟା ହଉ ଦେଖିଦେଲେ ଜଣା ପଡ଼ିଯାଏସି, ଦାଏଲ୍ ହେଇଗଲାନ। ମୁଇଁ ଯାଉଛେଁ ତାହାକେ ପରଝି ପୁରଝା ଦେମି ଟିକେ। କାନ୍ଦୁଲ୍ ଦାଏଲ୍ ବସେଇଛେ, ମୁଗ୍ ଦାଏଲ୍ ତ ସରିଯାଇଛେ। ଯିବ, ଯିବ। ଆମର୍ ବୁଇ ଖାଉଛେ ଟିଫିନ୍ ଆର୍ ଫୋନ୍ ଦେଖି ଦେଖି ନା ଗଧ। ମୋବାଇଲ୍ ନି ହେଲେ ସେ ଖାନା ବି ନି ଖାଏ। ଆର୍ ଇତି କାଟୁଛେ ବାଇଗନ୍, ଏଟା ବାଇଗନ୍ ପାତଲଘଣ୍ଟାକେ ସନ୍ତୁଲିବା ପରେ। ଆରୁ ପୁରା କିଛି ନି ଦିଏ, ଖାଲି ଲେସୁନ୍ ଟିକେ ଦେଇକରି ଖାଲି ପାତଲଘଣ୍ଟାକେ ସନ୍ତୁଲିବା, ବାଇଗନ୍ ଆର୍ ପାତଲଘଣ୍ଟା ମିଶିକରି। ଆର୍ କୁବି ଆର୍ କର୍ଲାକେ ଭାଜ୍ମୁ ଆଜି। ଆର୍ ତରକାରୀ ପତର ରନ୍ଧା ରୁନ୍ଧି ନାଇଁ। ଷ୍ଟ୍ରାଇକ୍। ଆରେ ତରକାରୀ ପତର କିଛି ନି, ମସଲା ଲଗା ଜିନିଷ୍ ନି ରାନ୍ଧୁ। ଏଟା କୁବିକେ କାଟୁଥିଲା ଯେ ମୁଇଁ କାଟିଦେମି ବୋଇଲି, କର୍ଲା କାଟିଦେମି, କୁବି କାଟିଦେମି, ଆର୍ ସେ ବାଇଗନ୍ କାଟଲାନ। ଆର୍ ଗୁଟେ ବାଇଗନ୍ ଦେମି ବୋଇଲୁ। ହଁ, ଦିଅ। ବାଇଗନ୍ ଟିକେ ଦିଅ। ବାଇଗନ୍ ଯେତ୍କି ନୁନ୍ ଲାଗ୍ବାର କଥା ମୁଇଁ ଦେଇଦେମି, ତାରପରେ ମୁଇଁ ପାତଲଘଣ୍ଟା ଦେଇ ସାରିଲା ପରେ ନୁନ୍ ଦେମି। ହଁ, ଖଟା କରବା ବେଟା। ଖା। ମୁଇଁ ତ ହେ ଦେଖି ବାତ୍ୟା କାଲି ରାତିରେ ହେବା ବୋଇଲେ ମୋର୍ ଡ୍ରେସ୍ ଭିଜିଯିବା ବୋଲି ମୁଇଁ ଭାବୁଥିଲି। ବାତ୍ୟା ହେବା ବୋଇଲେ ଆନିକରି କେନ୍ ଗାଁ ଆନିକରି କେନ୍ ଗାଁ। ବନ୍ଦ, ବନ୍ଦ କହିନି କାହିଁକି? ହଜାର ହଜାର କୋଟି ମରି ଯାଇଥିଲେ। ଏବେ କେତେ ସରକାର ସୁବିଧା କରିଦେଇছে, ଆନିକରି କେତେ ଲୋକ ବସି ଦେଇছে। ପାତଲଘଣ୍ଟା ବି ଢେଂସା ଢେଂସା ହେଲାନ କିନି, ଆର୍ ବିଲବା ନି ନ ଭଲସେ। ନି ବିଲେ ମୁଇଁ କାଲିକା। ନି ବିଲାବୁ, ଗୁଟା ଗୁଟା ହେଇକିରି ସିଝି ଗଲେ ହେଇଗଲା। ହଁ। ଇଆଡ଼େ କିନି ମୁଇଁ କଲରା କାଟିକି ତାହାକେ ଧୁଇ ଧୁଆ କରି ଛାନି ଦେଇଛେଁ। ଖାଇ ସାରିଲାନ, ଦୁଲି ଦୁଲବାର ଲାଗି ହେଟା। ଆର୍ କାଁ ଥିଲେ। ଆର୍ ଇଆଡ଼େ କୁବିକେ ବି କାଟି କରି ଧୁଇ ଧୁଆ ଦେଇକରି ତାହାକେ ଛାନି ଦେଇକି ରଖିଦେଇଛେଁ। ବେଲେ ପିଠଉ ତ ଅଛେ। ହଁ। ମତେ ଦେବୁ, ତୁଇ ଚାହା ପିଇମି ରେ ବେଟା। ଆର୍ ଇଥର ପାତଲଘଣ୍ଟା ମାନେ କିନି ଆର୍ ଭଲ୍ ଭାବେ ନି ସିଝବାର୍ ନ, ହାଇରେ କରିଦେଇଛୁ ଜିତି। ପାତଲଘଣ୍ଟା ପାଏନ୍ ବାହାରି ଯିବ। ଇଆଡ଼େ ତାୱା ବସେଇ ଦେଲାନ, ଆର୍ ଏଇଟା କରିଦଉଥିସି, କୁବିକେ ଭାଜି ଦଉଥିସି ବେଲେ, ଆର୍ ସିଆଡ଼େ କିନି ବାଇଗଣ ପାତଲଘଣ୍ଟାକେ ଡିଗେଇ ଦେଇଛେ ଇଆଡ଼େ। ବେଲେ ଟିକେ ସିମ୍ରେ ହେଇଯିବା, ଭଲ୍ ଭାବେ ସିଝବା। ଏବେ ପାତଲଘଣ୍ଟା ମାନେ କମ୍ କମ୍ ସିଝଲାନ ଫେର୍, ଆର୍ ଭଲ୍ କରି ନି ସିଝବାର୍ ନ। ଗୁଲେଇ ଦେମି। ବାଇଗଣ ପାତଲଘଣ୍ଟା ହେଇଗଲାନ। ଦେଖୁନ୍, ପୁରା ସୁଖା। ଆରୁ କିନି ଏଟା କୁବି ବସିଛୁ ନି ହେବା ଦେ। ଓହୋ। କୁବି ଅଧାତିଆ ହେଇଛେ ଆରୁ କଲରା ଭାଜମି ହାରିକା। ଏତେ କୁବି ଅଛେ ତାହେଲେ ଏଟା। ଆର୍ ଲିଆ ବଡ଼ି ଦୁଇଟା ଛାନି ଦେବୁ। ଲିଆ ବଡ଼ି ଆର୍ ଭଜା ବଡ଼ି। ଦୁଇଟା? ହଁ। ମସଲା ହେଲା ବଡ଼ିକେ ଭଲ୍ ନି ଲାଗେ ରେ ଆନଲେ। ଦୁଇ ଦୁଇ ଜଣ ତ ସେ ହେଥିର୍ ଲାଗି। ଯାଉଛେଁ, ଯାଉଛେଁ। ବଢ଼ା ବାକି ସରିଗଲାନ ଖାନା ପିନା, ବାପା ଖାଇ ବଇସନ୍। ଆରୁ ଆଜି ଭିଡିଓକେ ମୁଇଁ ଇନେ ରଖୁଛେଁ।